ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ତ ମୁଇଁ ଅଛେଁ ଜଷ୍ଟ ଖେତ୍ରେ। ଆଉ ଗାଇସ୍, ଯେନ୍ତା କି ଆଜି କହେମୁ ବୋଲେ ନିକେ, ମାନେ ସନ୍ଧ୍ୟାରେ ଟିକେ ବର୍ଷା ବର୍ଷା ହେଲା, ମାନେ ଯେନ୍ ହିସାବେ ବାଦଲ କରିଥିଲା, ମୁଇଁ ତ ବର୍ଷା ପୁରା ରେଷ୍ଟ ଦେଇଦେବା ବୋଲୁଥିନି, ଲେକିନ୍ ହେତେ ତ ବର୍ଷା ବୁର୍ଷି ନି ହେ, ଖାଲି ଭୁର୍ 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 କଲା, ମାନେ ମାଟ୍ ଭିଜଲା, ରୋଡ ଭିଜଲା, ହେନ୍ତା ଖାଲି ଟିକେ ଟିକେ ଜଷ୍ଟ। ଆଉ ତାପରେ ବର୍ଷାଟା ନାଇଁ ବର୍ଷିନ। ଆଉ ଏବେ ତ ମୁଇଁ ଖେତ୍ରେ ଅଛେଁ, ଆଉ ମୁଇଁ ଯେ ଇଆଡ଼େ ଲଗେଇଥିନି ପାଏନ୍, ମାନେ ମୋଟରରୁ ପାଏନ୍ ଲଗେଇଥିନି ଧାନ୍କେ, କାଁ ହେଲା ବୋଲେ ଆମର ମୋଟର ତ ନସି ଯାଇଛେ, ତୁମକୁ କହିଥିନି। ତ ଏଇଟା ଯେନ୍ତା ଫିତା ଯାଇଛେ ସିଧା ଲାଷ୍ଟ ସେନେ ଯେନ୍ ଇଟ୍ ଗଦା ଅଛି, ତ ଏଇଟା ଦେଖବ ତ ଫିତା ଯାଇଛେ ପାଏନ୍ ଆଉ ସିଧା ଡୁଲିକେ ସାଇଡ୍ ହାନ୍କେ ସେ ପୁରା ସାଇଡ୍ ଲାଷ୍ଟକେ। ତ ଏଇଟା ଆମେ ଲଗେଇଥିନି ଜଷ୍ଟ, ଆଉ ଲାଇନ୍ ପଲେଇଗଲା, ତ ସେଥିଲାଗି ଏବେ ପାଏନ୍ ନି ଯିବାର, ଏଇଟା ପଡ଼ିଛେ ହେନ୍ତା। ଅର୍ ଗାଇସ୍, ଇଆଡ଼େ ଫିର୍ କହେମୁ ବୋଲେ ନିକେ ଆମର ଯେନ୍ ଧାନ୍ ମାନେ ନିଶ୍ରିବାକେ ହେଲାନ ନ, ତ ପିରୁଲ୍ ବୋଲି ଚେରେ ସେଟା ପୁରା ଖାଇ ଦଉଛନ୍ ଧାନ୍କେ ରେସ୍, ତ ସେଥିଲାଗି ଟିନ୍ ଗୋଟେ ଧରିକିନା ପିଟି ପିଟିକିନା ସବୁ ବୁଲିକିନା ସବୁଆଡ଼େ ଘଡ଼ିବାକେ ପଡୁଛେ। ତ ଗାଇସ୍, ମୁଇଁ ଏବେ ତ କାମରେ ଲାଗି ପଡ଼ୁଛେ ନା, କାଁ ହେଲା ଯେ ବୋଲେ ଗାଇସ୍, ଟାଇମ୍ ହେଲାନ, ଆଉ କାମ୍ ଇଆଡ଼େ ଫିର୍ କେବେ ଏତେ ଭଲସେ ବି ନି କରବାନ, ମୁଇଁ କାମ୍ ଭଲସେ ଆସି ନି ପାରବାର୍ ଖେତ୍କେ, ଆସଲେ ବି କଦରା ଲାଗସି, କାମ୍ ଟିକେ କରି ନି ହୁଏ। ତ ମୁଇଁ ଭାବୁଛେ କି ଏବେ କାମ୍ ଟିକେ କରିଦେମା, ମାନେ ପହେଲା କରି ତ ବାରିଟା ଖାଲି ହେଇଗଲାନ, ମୁଇଁ ତମକୁ ଦେଖେଇ ଦେଇଛେ ଯେନ୍ତା ବାରି ଯେନ୍ ମାଖନ୍ ମାନେ ଜଗେଇଥିନି, ଯେତେ ଟମାଟୋ ମାନେ ଜଗେଇଥିନି, ସବୁ ତ ଖାଲି ହେଇଗଲାନ। ତ ଇଟାକେ ଜୁତି ଦେମା। ତ ଆଜି ଗାଡ଼ି ଯାଇଛେ ସିଆଡ଼େ, ସିଆଡ଼ୁ ଆସଲେ ଇଟା ମୁଇଁ ଜୁତେ ଦେମି। ତ ଗାଇସ୍, ଜୁତା ବାଟା ଜୁତେ ଦେମି, ଲେକିନ୍ ମୁଇଁ କାଣା ଜଗାମି ସେଟା ତ ଡିସାଇଡ୍ କରି ନେଇଛେଁ, ବଟ୍ ମୁଜି ତ ନିଆ ମାତଲେ ଆଜି ଯଦି ଗନି ବୋଲେ ମୁଜି ଧରିକିନା ଆସ୍ମି। ଆଉ ପହ୍ଲା ପକାବା ଲାଗି ତ ପହ୍ଲା ଆଗରୁ ଘାଡ଼ି ପହ୍ଲା ଟିକେ ରେଡି କରବାକେ ପଡ଼ବା। ତ ମୁଇଁ ଏଛିନ୍ ବର୍ତ୍ତମାନ ବାହାରି ଯାଏସିଁ ସେନ୍କେ, ଯେନ୍ତା କି ଘାଡ଼ି ମାନେ ଆମର ପହ୍ଲା ଘାଡ଼ିଟା ଯେନ୍ତା କି ରେଡି କରବାର୍ ଲାଗି। ପହ୍ଲା ଘାଡ଼ିଟାକେ ସମ୍ କରମି ବୋଲି ରଫା ଆନି ଗନି ଯେ ରଫା ଦେଖିନ କେନ୍ତା ହିସାବେ ଲେପିଛେ। ତ ଗାଇସ୍, ରଫାଟା କୁଡ଼ି ଯାଇଥିଲେ, ମାନେ ନଦ୍ କୁଡ଼ା ହେଇଥିଲା, ତ ପାଏନ୍ ଶୁଖି ଯାଇଥିଲା ଯେ, ତ କୁଡ଼ି ଦେଇଛନ୍ ପଥର ଯେ ଦେଖିନ ପୁରାପୁରି ଲେମଡ଼ି ହେଇଯାଇଛେ। ତ ମୁଇଁ ଏଟାକେ ଏବେ ଛାଟ୍ କରମି ବୋଲି ଭାବୁଛେଁ ଯେ କେନ୍ତା ଛାଟ୍ କରସି ଯେ ମୁଇଁ ଭାବି ନି ପାରବା। ତ ଏଇଟା ହତିଆର ବୋଲେ ଏଇଟା ନ ଗୁଟେ ଅଛେ, ମାନେ ଛାଟ୍ କରବାର୍ ଲାଗି ଏଇଟା ନ ଗୁଟେ ଅଛେ ଯେ ଛାଟ୍ କରୁଛେଁ, ଛାଟ୍ କରି ନି ହଉଛେ, କାଏଁଥି ଛାଟ୍ କଲେ ହେବା? ମାନେ ଇନେ ତ ଆମର ଇନେ ଟହିଆ ଟହି କିଛି ନାଇଁ ନା, ବଟ୍ କେନ୍ତା ଛାଟ୍ କରମି ଯେ ମୁଇଁ ଭାବସିଁ, ପହେଲା ଟିକେ ଛାଟ୍ ଟିକେ କରିଦେସି। ଛାଟ୍ ନି କଲେ ନା ତ ଖୁପେ ଏଖା ନାଇଁ। ତ କେନ୍ତା ସେଟାକେ କୁଡ଼ମି, ତ ପହେଲା ମୁଇଁ ଛାଟ୍ କରସି, ତାହେଲେ ଛାଟ୍ ନି କଲେ ହଏ ଏଖା ନାଇଁ। ଫାଇନାଲି ଗାଇସ୍, ଯେନ୍ତା କି ନଗଲେ ଲାଗଲା ଗୁଟେ କସନାଟେ, ତ ଇ କସନା ସାହାଯ୍ୟରେ ମୁଇଁ ଏଟାକେ ଯେନ୍ତା କି ଛାଟ୍ କରି ପାରନି। କେତେ ଭିଡ଼େ ଦେଖିନିଅ, ପୁରା ପିଟି ପିଟିକିନା ପୁରା ଛାଟ୍ ଦେଖିନିଅ, ଲେଭେଲ୍ ହେଇଗଲା। ପିଟି ପିଟିକିନା ପୁରା ଇ ପଥରେ ପୁରା ବହୁତ ବହୁତ ମେହନତ କଲା ପରେ ଦେଖିନିଅ, ଇ ପଥରେ ପିଟି କରି ମାନେ କସନା ସାହାଯ୍ୟରେ ଏଟା ଫାଇନାଲି ଛାଟ୍ ହେଇଗଲା। ଲେକିନ୍ ବର୍ତ୍ତମାନ ଏଇଟା ଟିକେ ଦେଖି ପାରୁଥିବ, ତ ଏଇଟା ଟିକେ ଏବେ ଦେଖ କି ଏଇଟା ଯେନ୍ତା ଲେପି ଗଲା ଖାଲି ହେତେନ, ନାହେଲେ କିଛି ନି ହେବାର, ବଟ୍ ଠିକ୍ ଅଛି, ଯେନ୍ତା କି ସେନ୍ତା ଏକା ହେଇଛି। କାମରେ ଲାଗି ପଡ଼ମା, କାଁ ହେଲା ଯେ ବୋଲେ ପଛେ ଖରା ହେଇଯିବା। ଖରା ହେଲେ ତ ଜାଣିଛ କେନ୍ତା ଲାଗ୍ବା ଯେ, ଏଛେନ୍ ଖରା ବେଲେ ତ ସରଲା କଥା। ପୁରା ଖରା ମାସଟା ନା, ପୁରା ରେସ୍ ଖରା ଲାଗୁଛେ, ଝାଲ ତ ଯେନ୍ତା ଦଉଛେ ଯେ କହିଲେ ନି ସରେ, ପୁରାପୁରି କମଜୋରି ଫିଲ୍ ହେଇଯାଉଛେ ଝାଲ ଦେଲେ, ଝାଲ ଗଲେ ଟିକେ ହେନ୍ତା ଲାଗ୍ସି ନା। ଗାଇସ୍, ଏଇଟା ହଉଛେ ସେ ଘାଡ଼ି ଯେନ୍ତା ପହ୍ଲା ଘାଡ଼ି ନ୍ୟୁଟା ବନେଇଛେ, ତ ସେଇଟା ଥିଲା ପହଲାରେ, ସେନେ ଯେନ୍ତା କରୁଥିନି, ଆଉ ଏବେ ଜଷ୍ଟ ଇଟା। ତ ଇନେ ଯେନ୍ତା ରିଙ୍ଗ ଅଛେ, ତ ମାନେ ଇନେ ସେଫ୍ଟି ମାନେ ଆରାମସେ କିଛି କୁକୁଡ଼ା ମାକଡ଼ା ଯେଇ ନି ପାରନ୍, କମ୍ ଜାଣେ ଦେଖା ବି ନି ପନ୍, ତ ସେଥିର୍ ଲେଖା ରିଙ୍ଗ ଗୁଟେ ଦେଇ ଦେଇଛେଁ, ଫଟା ଟୁଟା ରିଙ୍ଗ ଟି ଗୁଟେ ଥିଲା, ତ ହେଟା ଗୁଟେ ରିଙ୍ଗ ଅଛେ ଭଲଟା। ଆଉ ଇଟା ଗୁଟେ ରିଙ୍ଗ ଯେ ଇଟାକେ ମୁଇଁ ଏବେ ଇଟା ମାନେ ଟମାଟୋ ଗଛ ଇଟା ଯେନ୍ତା ପକେଇଥିନି ପହ୍ଲା ଯେନ୍ତା କି ଜଗେଇଥିନି ସେଠାନ, ତ ସେନେ ଜଗେଇଥିନି ଯେ ଇଟା ଯେନ୍ ପହ୍ଲା ମାନେ ରହିଯାଇଥିଲା ସେଟା ବାହାରିକିନା ଇଟା ଦେଖି ପାରୁଥିବ କେନ୍ତା ହେଇଛେ ଯେ ମାନେ ଫଲି ଫୁଲା ଗଲାନ, ଇଟା ପାଚିଛେ ବି। ତ ଗଛକେ ଘିଚିକିନା ଏବେ ସାଇଡ୍ରେ ରଖିଦେସି, ଆଉ ତାପରେ ଏଟାକେ ରଫାରେ ଭଲସେ ଲଟା ମାନକେ ଚାଞ୍ଚିକିନା ଦେମି, ଆଉ ତାପରେ କୁଡ଼ି ଦେମି ବୋଲେ ଯେନ୍ତା କି ଖରା କରୁଛେ ଶୁଖବା। ତ ଖରା ଏବେ ଠିକ୍ କରୁଛେ, ତ ଏବେ ଟାଇମ୍ ବି ଏତେ ବି ବେଶୀ ନି ହେବା, 8:30, 9 ବାଜଛେ, ତ ଆରାମସେ ଖରାରେ ଶୁଖିଯିବ। ସୋ ଫାଇନାଲି ଗାଇସ୍, ଦେଖ ଯେତେ ଗଛ ଥିଲା ସବୁ କୁଡ଼ିକିନା ସାଇଡ୍ରେ ଗଦେଇ ଦେନି ଟମାଟୋ ଗଛ, ଆଉ ଯେତେ ବାକି ଲଟା ରୁଲି ଗଛ ଯାହା ଥିଲା ସବୁ ଏଇଟା ଇନଟା କ୍ଲିନ୍ ହେଇଗଲାନ। ତ ଦେଖି ପାରୁଥିବ ଏବେ ଖାଲି ଜଷ୍ଟ ଅଛି ଖାଲି କୁଡ଼ବାର ବାକି, ତ ଚାଲେ ତାକେ କୁଡ଼ି ପକାମା। ସୋ ଫାଇନାଲି ଗାଇସ୍, ଯେନ୍ତା କି ମୁଇଁ କୁଡ଼ବାର ଥିଲା, ତ କୁଡ଼ବାର କାମଟା ହେଇଗଲା କମ୍ପ୍ଲିଟ୍। ଗାଇସ୍, ଏଇଟା ଦେଖି ପାରୁଥିବ, ଯେନ୍ଟା କୁଡ଼ବାର ଥିଲା, ସେଟା ଫାଇନାଲି କୁଡ଼ବାର କମ୍ପ୍ଲିଟ୍ ହେଇଗଲା। ବାକି ଖାଲି ଶୁଖୁ, ଆଉ ତାପରେ ଆର୍ ଥରେ ସନ୍ଧ୍ୟାରେ କୁଡ଼ଲେ, ତାପରେ କାଲକେ ଦେଖମା ନେକ୍ସଟ, ଯଦି ମାଟ୍ ଶୁଖି ପାରଲା ବୋଲେ ଭଲ କଥା, କାଲକେ ପହ୍ଲା ପକେଇ ଦେମା। ଗାଇସ୍, ଖତରା ଇନେ ଦେଖିନ ଗୁଟେ ଗଛଟେ ଦେଖା ପାନି, ଯେନ୍ତା କି ଲଟା ଗଛ, ଏଇଟା ଆମର ଇନେ ଦେଖା ଦେସି, ହେନ୍ତା କେନ୍ ଜାଗାରେ ଦେଖା ଦେସି, ହେନ୍ତା ନି ଦେଖା, ଏଇଟା ସେ ଗଛ ଯେନ୍ତା ମାନେ କହେସୁଁ ମାନେ ଆମେ ତାକେ ଫୁଟକେଲ୍ ଗଛ, ତ ଇଟାକେ ଆମେ କହେସୁଁ ଫୁଟକେଲ୍ ଗଛ। ତ ମାନେ ଇଟା ଯେନ୍ତା କି ଇଟା ତୁଲବ ଆଉ ଇଟା ଫୁଟାସନ୍, ମାନେ ମୁଇଁ ତମକୁ ଏବେ ଜଷ୍ଟ ଦେଖେଇ ଦେଉଛେଁ, ଇଟା ତୁଲୁଛେଁ। ତ ଗାଇସ୍, ଇଟା ଫୁଟକେଲ୍ କିନି, ତ ଇଟାକେ ତୁଲବ ଆରୁ ଫୁକି ଦେସନ୍ ଟିକେ ଏନ୍ତା କରି। ଦେଖ ମୁଇଁ ତମକୁ ତ ଜଷ୍ଟ ଟିକେ ଏନ୍ତା କରବ, ଫୁକି ଦେବ, ଦେଖ ଫଟ୍ କଲା। ଆର୍ ଗୁଟେ ତୁଲିକିନା ମୁଇଁ ତମକୁ ଦେଖେଇ ଦେଉଛେଁ କେନ୍ତା ସାଉଣ୍ଡ ହଉଛେ ଦେଖିନା। ଦେଖିନା ସାଉଣ୍ଡ ଟିକେ ଜଷ୍ଟ ଟିକେ ଶୁଭିଥିବା। ଛୁଆ ବେଲେ ଇଟାକେ ମାନେ ତୁଲିକିନା ଛୁଆ ବେଲେ, ଇଟା ଛୁଆ ବେଲର୍ ମଜା ଏ। ତ ଛୁଆ ବେଲେ ଏନ୍ତା ଖେତ୍କେ ଆସ୍ଲେ ଆମେ ପାଏନ୍ ପୁନା ଦେଇ, ତ ଇଟା ଯେନ୍ତା କି ଆମେ ତୁଲୁ ଆଉ ଏନ୍ତା ଯେନ୍ତା କି ଫୁଟୁଁ ପୁରା ରେସ୍, ମାନେ ଭଲ୍ ଲାଗ୍ସି ନେ। ଆଉ ଏ ଭିତରେ ମୁଜି ବି ଗୁଟେ ବାହାର୍ସି, ମୁଇଁ ତମକୁ ଦେଖେଇ ଦେଉଛେଁ, ଖତରାଟା ଗୋଲବାଟି ଭଲିଆଟା ଗୁଟେ ବାହାର୍ସି, ମାନେ ଯେନ୍ତା କହେମୁ ବୋଲେ ବୁରୋ ଭଲିଆ, ଯେନ୍ତା ଛୋଟିଆ ମୁଟିଆ ବୁରୋ ଭଲିଆ ଦେଖିନା। ଫାଇଦା ବୋଲେ ଫାଇଦା, ମାନେ ଦେଖିନିଅ, ଇଆଡ଼େ କେନ୍ତା ଦିଶୁଛେ, ମାନେ କେତେ ଲଟା ଦିଶୁଛେ, ଇଆଡ଼େ ଦେଖିନିଅ, ଟୋଟାଲ୍ ନାଇଁ ଲଟା, ପୁରା ଖାଲି ମାଏଟ୍ ଦିଶୁଛେ। ତାପରେ ଜଷ୍ଟ ଗାଏ ବାନ୍ଧି ଦେଇଛେଁ, ଆଉ ମାନେ ଏଟା ଖାଇଦେଲେ ନା ସବ୍ କ୍ଲିନ୍, ଆଉ ଇନେ ଲଟା ବି ସାନି ନି ହୁଏ ନା, ମାଟି ଆଉ ଯେନ୍ଟା ଅଛେ ସେଟା ଖତ୍ ହେବା। କାଏଁଥିଲେ ବୋଲେ ଏଟା ଯେ ମାନେ ରହିଗଲା କିନି, ମୁଜି ପଡ଼ିକରି ଫିର୍ ଥରେ ଲଟା ହେଇଯାସି, ତ ସେଥିର୍ଲାଗି ଏଟା ଛାଡ଼ି ଦେଇଛେଁ, ଗାଏ ମାନର୍ ପେଟ୍ ବି ଭରବା ଆଉ ସାଫ୍ ବି ହେବା। ଅର୍ ଇ ସାଇଡ୍ ଦେଖମା ବେଲେ ଇ ସାଇଡ୍ ବି ଦେଖ, କେତେ ଲଟା ଖାଲି ଥିଲା, ପୁରା ବହୁତ ବହୁତ ଥିଲା। ତ ଇଟା ବି ହେନ୍ତା ହେଇଗଲାନ। ଅର୍ କହିମି ବୋଲେ ସେଟା ଖାଲି ବାନ୍ଧବାର ଅଛେ ବାକି, ତ ସେଟା ବି ଦିନେ ବାନ୍ଧମା କମ୍ପ୍ଲିଟ୍, ତାପରେ ଜୁତି ଦେମା। ଆଉ କାଏଁଥିଲେ ବୋଲେ ନି ବି ଶୁଖବାର ତାଲେ, ମାଏଟ୍ ବହୁତ ପୁରା ଓଲ୍ ଅଛେ ଦେଖିନ, ତ ଉଦା ଅଛେ ତାଲେ। ତ ଇ ଲୋକକେ ଖାଇବାର ବି ହଉଛେ ଆଉ ସାଫ୍ ବି ହଉଛେ। ଫାଇଦାଟା ଯେନ୍ତା କି ଡବଲ୍ ମିଲୁଛେ, ମାନେ ଗାଏ ମାନର୍ ପେଟ୍ ବି ଭରୁଛେ ଆଉ ଆମର ଖେତ୍ଟା ସାଫ୍ ବି ହଉଛେ। ମାନେ କାଣା ବୋଲେ ମୁଜି ଖାଲି ଡିପେଣ୍ଡ, ଲଟା ଥିଲେ ତ ଖତ୍ ହେବା ହେଟା ମୁଇଁ ଜାନିଛେ, ବଟ୍ ମୁଜି ଯେନ୍ ପଡ଼ି ଯାସି ନି ବୀଜ୍, ତ ସେଟା ଯଦି ପଡ଼ିଗଲା ବୋଲେ ଆଉ ଥରେ ଲଟା ପୁରା କେନ୍ତା ହେବା ତମେ ତ ଜାନିଛ, ଲଟା ପୁରା ଆଉ ତେଜ୍ ହେବା, ଚାଷ୍ ମାନେ କଲେ ବହୁତ ତେଜ୍ ପୁରା ଲଟା ହେବା। ତ ସେଥିର୍ଲାଗି ଏକା ବାନ୍ଧିଛେଁ ଆଉ କ୍ଲିନ୍ ବି ହଉ, ନାହେଲେ ତ ଜୁତି ଦେଇଥିତି ଖତ୍ ହଉ ବୋଲିକିନା। ହେଲା ସନ୍ଧ୍ୟା ବେଲେ ଲଗେଇ ଦେନି, ଦେଖିପାରୁଥିବ ପାଏନ୍। ତ ଫିତାରେ ଏବେ ଗୋଲେଇକିନା ସିଧା ଯାଉଛେ ଡୁଲିକେ। ଆଉ ଚାଲ ଦେଖ। ତ ଫାଇନାଲି ଗାଇସ୍, ଲାଇନ୍ଟା ଆସିଗଲା, ଆଉ ଲାଇନ୍ଟା ଆସଲା କେ ମୁଇଁ ସିଧା ଲଗେଇ ଦେନି ମୋଟର, ଆଉ ଏବେ ଆସୁଛେ ପାଏନ୍। ଓ ଗାଇସ୍, ଲାଇନ୍ ବି ପଲେଇଥିଲା, ତ ଏବେ ପାଏନ୍ଟା ଆସଲା, ମାନେ ଲାଇନ୍ଟା ଆସଲା କେ ପାଏନ୍ ଲଗେଇ ଦେନି, ତ ଡୁଲିରେ ହଉ ବି ଟୋଟାଲି ମାନେ ଡୁଲିରେ ନାଇନ, ମାନେ କହେମା ବୋଲେ ପୁରା ପାଏନ୍ ଶୁଖି ଯାଇଛେ। ଯେନ୍ ଦିନୁ କି ଲାଇନ୍ ବର୍ଷା ହେଇଛେ, ସେଦିନୁ ପାଏନ୍ ଏଖା ନାଇନ। ତ ଗାଇସ୍, ଲଗୋ ମୋଟର ଥୋଡ଼ି ନା, ମାନେ ଯାହା ହେବାର କଥା ହେବା, ମୋଟରରୁ ଥୋଡ଼ି ନା ଡୁଲିକେ ପୁରେଇ ପାରମି, ମାନେ ଆମର କୁଆଁରୁ ଥୋଡ଼ି ନା ମୋଟର ଲଗେଇକିନା କୁଆଁ ପାଏନ୍ ଇନେ ଦେଲେ ହେଲେ ଆଉ ଡୁଲିରେ ଫୁଲ୍ ହେବା, ତ ନି ହେଇପାରେ। ତ ଲେକିନ୍ ଯେତେ ହେବାର କଥା ହେତେ ହେବା, ଯେତେ ବାଞ୍ଚବାର କଥା ବାଞ୍ଚବା, ଯାହା ଯିବାର କଥା ଯିବା, ଦେଖାଯିବା, ଜାଣା ହେବା, କାଁ କର୍ମା। ତ ନଦୀ ମୋଟର ଯଦି ସାଜବେ ତ ହେବା, ମାତ୍ର ଥରେ ଖାଲି ପାଏନ୍ ଲାଗଲା ମାନେ ଫୁଲ୍ ହେଇଗଲା ଡୁଲି ବୋଲେ ହେଇଯିବା, ନା ତ ଧାନ୍ ସବୁ ଚମ୍ପଟ ହେଇଯିବା। ମାନେ ବଡ଼ ଡୁଲିଟା ବାଞ୍ଚିଯିବା, ଇ ସାଇଡ୍ ଯେନ୍ତା କି ରୋଡ୍ ସାଇଡ୍ କହେମା ବୋଲେ ଇଟା ଯେନ୍ତା କି ବାଞ୍ଚବାର ଚାନ୍ସ ନାଇନ। ମାନେ ବାଞ୍ଚବାର ଚାନ୍ସ ମାନେ ଧାନ୍ଟା ଠିକ୍ ହେବା, ଲେକିନ୍ ଧାନ୍ଟା ଯେନ୍ ହେବା ସେଟା ପୁରା ପୋଲ୍ ହେଇଯିବା, ପୁରା ହେନ୍ତା ହେବା। କାଁ ହେଲା କି ବୋଲେ ଏବେ ମାନେ ଧାନ୍ ଭରି ହେଲା ଷ୍ଟେପ୍ରେ ଯେନ୍ତା କି ଝରମରେଇ ଆଏଲାନ ଗଛ୍, ତ ହେ ଟାଇମ୍ରେ ତ ପାଏନ୍ ସର୍ଟ ହେଲେ ତ ବାଧ୍ୟ ପୋଲ୍ ହେବା। ତ ଧାନ୍ ମାନେ ମରବାର କାରଣ ମାନେ ପୋଲ୍ ହେଇଯିବା, ଧାନ୍ ମରବା, ଝରମରେଇ ଯିବା, ପୁରା ପୋଲ୍ ହେଇଯିବା। ବର୍ଷା ବି ହଉଛେ ଆର୍ ଖରା ବି ହଉଛେ, ଦେଖିନ, ବର୍ଷା ବି ହଉଛେ ଆର୍ ଖରା ବି ହଉଛେ। ମାନେ ଟେକ୍ନୋଲୋଜି ଦୁନିଆ ଚେଞ୍ଜ ହେଇଗଲା। ଦେଖ ବର୍ଷା, ଦେଖ ବର୍ଷୁଛେ, ଏବେ ବି ବର୍ଷୁଛେ ତାଲି। ଯେ ଦେଖା ନି ଦେବାର, କମ୍ କମ୍ ବର୍ଷୁଛେ ଭୁରି। ସୋ ଗାଇସ୍, ମୁଇଁ ଯେନ୍ତା କି କହୁଥିଲି କି ଆମର୍ ମୋଟରଟା ଖରାପ ହେଇଯାଇଛେ ଆଣ୍ଡ ଟ୍ରାନ୍ସଫର୍ମର ପୋଡ଼ିଥିବା ବୋଲିକରି, ଲେକିନ୍ ଗାଇସ୍, ଟ୍ରାନ୍ସଫର୍ମରଟା ପୋଡ଼ି ଯାଇଛେ କେଁ ହେଲେ, ତ ମୁଇଁ ତ ବଟ୍ ନି ଜାନି ହେତେ, ଲେକିନ୍ ଲାଇନମ୍ୟାନ୍ ମାନେ ଆସିଥିଲେ, ସେ ଟାଇମ୍ରେ ମୁଇଁ ନି ଆସି। ତ ଆଜି ଯେନ୍ତା କି ଟ୍ରାନ୍ସଫର୍ମର ଉପରେ ଆସିଛେ, ଆଉ ଆମେ ବର୍ତ୍ତମାନ ଏବେ ଅଛୁ, ମାନେ ନି ଅମରିବାର ଦେଲେ ସେ ଜାଗାକେ, ଗାଡ଼ି ଗୋଟେ ତ ଯିବାଟା ଯାଉଛେ, ତ ମାନେ ଯାଉଛେ ଏବେ ପିକଅପ୍ ଗାଡ଼ିର ହାଫ୍ ଜିନ୍, ଯେନ୍ତା କି ଠିକାଦାର ମାନେ ବଏସନ୍, ତ ସେ ଗାଡ଼ିରେ ଯେନ୍ତା କି ଯାଉଛେ ଟ୍ରାନ୍ସଫର୍ମର, ଆଉ ଯୋଉ ଆଉ ଦେଖମା ମାନେ ଟ୍ରାନ୍ସଫର୍ମର କେନ୍ତାଟା ଆସିଛେ କାଣା, ଆଉ ତାପରେ ଲଗାମା, ମାନେ ଲୋଡ୍ ଅଛେ ଉହ୍ଲାମା। ସୋ ଫାଇନାଲି ଗାଇସ୍, ଅମରି ଗନି ଦେଖି ପାରୁଥିବା ସେ ମୋଟର ଟ୍ରାନ୍ସଫର୍ମରକେ, ଆଉ ଦେଖିନିଅ ଟ୍ରାନ୍ସଫର୍ମର ଯେନ୍ତା କି ଆସିଛେ, ଯେନ୍ତା କି କହୁଥିଲି ଠିକାଦାର ମାନେ ଗାଡ଼ି ବୋଲସନ୍, ତ ଇଟା ହେଟା। ଆଉ ଆନିଛେ ଦୁଇ ପଟକି। ଚାଲ ହେଟା ଅନଲୋଡ୍ କର୍ମା, ହେଟାକେ କେନ୍ତା ଉହ୍ଲାବି କେ ଜାନଛେ ଉପରେଟା। ଲେକିନ୍ ଗାଡ଼ିରେ ଅନଲୋଡ୍ କର୍ମା, ସେମ୍ଟା ଭଲିଆ ଲାଗୁଛେ। ଚାଲ ଫାଇନାଲି ତ ପାଖେ ଦେଖମା। ଲୁହାକେ କିଏ ଟେକି ଦେଲା ଫେର୍ ହେଟା? ମାର ତ ହେଟା, ମାର ତ। ଯିବା। ଯିବା ଟିକେ ହେଟା। ଟେକି ଦେଲେ ହେନୁ ଟିକେ। ଟିକେ ଭାଙ୍ଗି ଯିବା ହେଟା। ହେନେ କିଛି ନି ନ। ଇରେ ସୋ ଫାଇନାଲି ଟ୍ରାନ୍ସଫର୍ମର ତ ଆସିଗଲା ଉହ୍ଲାନ, ତମେ ତ ଯେନ୍ତା କି ଦେଖିନେଲ, ଆଉ ବନ୍ଦା ଲୋକ୍ ତ ପୁରା ବହୁତ, ମାନେ ଯେଡ଼େ ଟ୍ରାନ୍ସଫର୍ମର ହେଡ଼େଟା ନି, ଲେକିନ୍ ବନ୍ଦା ଲୋକ୍ ପୁରା ବହୁତଟେ ଆସିଥିନୁ। ମାନେ ଉହ୍ଲାବାର ଲାଗି ବହୁତ ରେ ପୁରା ଆସିଥି। ତ ଉହ୍ଲାବା ମାନେ ହେତେ ଓଜନ ନି, ଓଜନ କହି ବୋଲେ ମାତ୍ର 2 କୁଇଣ୍ଟାଲ, ମୁଇଁ 4-5 କୁଇଣ୍ଟାଲ ହେବା ବୋଲିକରି ପୁରା ଧରି ଆନେ। ଆମେ ତିନିଟା, ଦୁଇଟା ବାଇକ୍ରେ ପୁରା ପଲେଇ ଆସିଛୁ। ଦେଖିନିଅ, ଆଡ଼େ କେତେଟା ବାଇକ୍, ଆଡ଼େ ଦେଖିନିଅ, ହେନ ଅଛନ୍ ମିନିମମ୍ ଚାରିଟା ପାଞ୍ଚଟା, ହେନ ଫି ଆସିଥିଲେ ତିନିଟା, ଆମେ ଫି ତିନିଟା, ଯେନ୍ତା କି ଦୁଇଟାକେ ଧରିକିନା ଆସିଥିଲି ମୁଇଁ। କାଣା ବୋଲେ ଓଜନ જ્યાଦା ଥିବା ବୋଲି, ସେଥିର୍ଲାଗି ଧରିକିନା ଆସିଥିଲି। ଦେଖିଲା ବେଲକେ ତିନି ମୂଷା। ତ ଟ୍ରାନ୍ସଫର୍ମର ତ ଉହ୍ଲାନ, କାଲକେ ଖାଲି ଲଗାବାର ଅଛି ବାକି। ଏଇଟା ସେ ଟ୍ରାନ୍ସଫର୍ମର, ମୁଇଁ ଯେନ୍ତା ଚଢ଼ିଥିନି ଆଉ ରିଲ୍ସ ଥିଲା, ଇନଷ୍ଟାରେ ଦେଖିଥିବ ବୋଲେ ବୋଲଛେଁ। ତ ସେଟା ଯେନ୍ତା କି ଏନକେ ଚଢ଼ିଥିନି, ମାନେ ଲାଇନ୍ କାଟିକିନା ଗାଇସ୍, ଉପରେ ଲାଇନ୍ କାଟିକିନା ଥୋଡ଼ି ନା ମରବା ଲାଗି ଯିମି, ତ ଏନେ ଯେନ୍ତା ଚଢ଼ାଇଥିଲା। ଏଡ଼େ ବଡ଼ ନିଆଁ କାରିଙ୍ଗେ ବୋ, ଗଲା। ଗୁଣ୍ଡ। ତ ଚାଲୋ ଗାଇସ୍ ଯିମା, କମ୍ପ୍ଲିଟ୍ ତ ହେଇଗଲା କାମ। ନୂଆ ଗାଡ଼ିକେ ଭାଙ୍ଗି ଦେଇଛୁ। ନୂଆ ଗାଡ଼ିକେ ଭାଙ୍ଗି ଦେଇଛୁ। କାଇଁ ରେ? ଲେଟ୍ ମାରେ ପିନ୍ଧବୁ। ଗଲା, मैं क्या करूं? ଛାଟା ଚଲା, ହଲା, ଏ ହଲା, ନାଇଁ ଚାଲ ଯାଉ ନା, ଆରାମ ସେ ଯିମୁ ଘରକେ। ବାପରେ, ଏତେ କଲେ, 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 ମତେ ଦୁମ୍ ଡର ଲାଗ୍ସି। ତ ଗାଇସ୍, ଆମେ କେତେ ଉତ୍ପତ୍ତି ମୁଇଁ ତମକୁ ଦେଖେଇ ଦଉଛେ। କହ, କହ।